ହେ ମାଇ ୟୁଟ୍ୟୁବ୍ ଫ୍ୟାମିଲି, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଦେଖ, ଚାଲୁନ୍ ଆଜି ଆମର୍ ବାରିଆଡ଼େ ବୁଲାମି, କାଣା କାଣା ଅଛେ ଯେ ଦେଖମା, କାଣା କାଣା ଫଲିଛେ। ଦେଖୁନ୍, ଏଇଟା କେନ୍ତା କଦଲୀ ହେଇଛେ। ଆଉ ଆଜି ହଉଛେ ଛାଡ଼ଖାଇ, ଆଉ ଛାଡ଼ଖାଇ ମନାମା, ପଛେକା ଦେଖାମି। ଦେଖୁନ୍ କଦଲୀ, ତାପରେ ଏଇଟା ଅମୃତଭଣ୍ଡା ହେଇଛେ, ଆଉ ଗୁଟେ ଆଡ଼େ ବି କଦଲୀ ଫଲିଛେ ବହୁତଟେ ପୁରା। ଦେଖୁନ୍, ଏଇଟା ବି ହେଇଛେ କଦଲୀ। ତାପରେ ଦେଖମା କରଲା। ଗାଁରେ ଥିଲେ ତ ସବୁ ପ୍ରକାର ତୁନ୍ ଶାଗ୍ ପାଇଯିବେ, କିନ୍ତୁ ଏ ମାଙ୍କଡ଼ ମାନେ ଆସିକରି ସବୁ ଖାଇ ଦଉଛନ୍ ପୁରା। ଦେଖୁନ୍, ଏଇଟା ହେଇଛେ କରଲା। କେଡ଼େ କେଡ଼େ କରଲା ହେଇଛେ ଯେ, କରଲା। ତାପରେ ଦେଖମା ହାଡ଼େ, ଏଇଟା ହେଲା କରଲା। ତାପରେ କେତେ ମନ୍ଦାର ଫୁଲ୍ ଫୁଟିଛେ ଯେ ଆମନେ ଦେଖୁନ୍, ବହୁତଟେ ମନ୍ଦାର ଫୁଟିଛେ। ଏଇଟା କରଲା ଛୋଟ ଛୋଟଟା ହେଇଛେ ଇନ। ବାକି ଏଇଟା ହଉଛେ ମନ୍ଦାର ଫୁଲ୍ ଫୁଟିଛେ। ଇଆଡ଼େ ଅଛେ ଜହ୍ନି। ଦେଖୁନ୍ କେତେ ଜହ୍ନି ଫଲିଛେ ଯେ, ଜହ୍ନି ହେଇଛେ। ତାପରେ ହେଇଛେ ମାଖନ୍, ଉପରେ ବି ଅଛେ ମାଖନ୍ ଯେ, ଉପରଟା ନାଇଁ ଦେଖି, ତଲଟା ଗୁଟେ ଦେଖି ଦଉଛେ ଖାଲି। ଦେଖୁନ୍, ସେ ମାଖନ୍ କଷି ଅଛେ ତାଲି, ନି ହେବାର୍ ତାଲି ମାଖନ୍ ଏବେକା। କେତେ ଡାଲିମ୍ ଦେଖୁନ୍, ଡାଲିମ୍ ନି ପାଚବାର୍ ତାଲି, ନି ହେବାର୍ ତାଲି, ବହୁତଟେ ଅଛେ। ଆଉ ପ୍ଲିଜ୍ ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ନୂଆ ଆଇଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଯେ ଦେଖୁନ୍, ଡାଲିମ୍ ଇଟା ହେଲା। ଡାଲିମ୍ ପରେ ଆଉ ଗୁଟେ କର୍ଲା ଗଛ ଇନ ଥିଲା, ସେନ ଏଡ଼େ ବଡ଼ କର୍ଲା ହେଇଥିଲା, ତ ତୁଲି ଆନଲି ସେଟାକେ ଭାଜବାର୍ ଲାଗି ଏବେକା ତୁଲିଟା। ତାପରେ ଝୁନଗା ଜଗା ହେଇଛି, ତାରେ କାକେର୍ ବି ଜଗା ହେଇଛି। ଦେଖୁନ୍, ଇଟା କାକେର୍ ଗଛ। ଫୁଲ୍ ଫୁଟିଛେ, କଷି ନି ହେବାର୍ ତାଲି, ଦଶରା ମାସ୍ ତକ୍ ହେଇଯିବା। ତାପରେ ଇଟା ହେଇଛେ ଭେଣି। ଦେଖୁନ୍ କେନ୍ତା ଭେଣି ହେଇଛେ ସୁନ୍ଦର ସୁନ୍ଦର, ବହୁତଟେ ଫଲିଛେ। ଭେଣି ବି ତୁଲିଥିନୁ ସକାଲୁ, ଆଉ ଏଇଟା ଥିଲା ତାଲି ଟିକେ କଷିଟା ଭେଣି। ତାପରେ ଅନ୍ୟ ବି ହେଇଛେ ସବୁ ଏଇଟା ଭେଣି ମାନେ। ସିଆଡ଼େ ଖାଲି ଝୁନଗା ଦିଆ ହେଇଛେ। ଦେଖୁନ୍, ଏଇଟା ମୁଇଁ ତୁଲିଛେ କୁଲେର୍ ଶାଗ୍, ଆଉ ଯେ କରଲା। ଆର୍ ଆଜି ଆମର୍ ରନ୍ଧାରେ କାଣା କାଣା ହେଇଛେ ଯେ, ଚାଲୁନ୍ ଆପଣଙ୍କୁ ଦେଖାମି। ଦେଖୁନ୍ କେତେ କରଲା ତୁଲିଛେଁ ଯେ। କୁଲେର୍ ଶାଗ୍ ବି ରାନ୍ଧମି। ଏବେ ଦେଖୁନ୍ କାଣା ହେଇଛେ ଦେଖମା। ଭାତ୍ ହେଲାନ, ଇଆଡ଼େ ହେଲାନ ଆଲୁ କୋବି ଭଜା ବନିଗଲାନ, ଆଉ ଚିକେନ୍ ଆନବାର୍ ଲାଗି ଯାଇଛନ୍। ଏଟା ହେଲା ଡାଏଲ୍, ଚିକେନ୍, ଏଟା ହେଲା ମସଲା କଷା ଚାଲିଛେ ଚିକେନ୍ ଲାଗି। ତାପରେ ଚିକେନ୍ ଆନିଥିଲେ ନ ବେଲେ ନିକେ, ଦେଖୁନ୍ ଚିକେନ୍ ପକେଇଦେନି, ହେଇଗଲା ଆମର୍ ଚିକେନ୍ ତରକାରୀ। ଦେଖୁନ୍ ଭାତରେ କାଣା କାଣା ହେଇଛେ, ଶାଗ୍, ଚଟନି, ଭଜା, ମାଂସ, ଡାଏଲ୍, ଏତ୍କି ହେଇଥିଲା। ଦେଖୁନ୍ ମୋର୍ ଚିକେନ୍ ତରକାରୀ କେନ୍ତା ହେଇଛେ ଯେ। Thanks for watching my video. Please subscribe my channel. Thank you.